ଚୌକିଦାର। It's not a only short film. ଏଟା ରିଅଲ ପିକ୍ଚର ଲୁକି ରହିଛେ ଆମର ସୋସାଇଟିର, ଯେନ୍ଟା କି ଆମେ ଦେଖିକରି ଅନଦେଖା କରୁଛୁ। Hi, hello, this is Paresh Rana and welcome to Lahar Digital present talk show of Chowkidar short film. ତ ଆସୁନ୍ ଜାନମା କାଷ୍ଟ ଆଣ୍ଡ କ୍ରୁରେ କିଏ କିଏ ଅଛନ୍। ଷ୍ଟାର କାଷ୍ଟରେ ଅଛନ୍, ମୁଇଁ ଅଛେଁ, ଅନ୍ତ ସାହୁ ଦା ଅଛନ୍, ତରଣୀ ଦା ଅଛନ୍, ଚିତ୍ତରଞ୍ଜନ ସୁନ ଅଛନ୍, ତାର ସାଙ୍ଗେ ପ୍ରେମ ଭାଇ ଅଛନ୍, ଉତ୍କଳ ଦା, ମାର୍କଣ୍ଡ ଦା, ତାର ସାଙ୍ଗେ କେଦାର ଭାଇ ଅଛନ୍। ଆଉ camera and DOP, camera and DOP ଅଛନ୍ ଆମର ସବକର ଫେଭରାଇଟ ନିରୋଜ ମଲ୍ଲିକ ଭାଇ। ଇଟା ତାଙ୍କର ଲହର ଡିଜିଟାଲର 4 ନମ୍ବର ସର୍ଟ ଫିଲ୍ମ ହେବା। ପହଲା ସେ କରିଥିଲେ କାନ୍ଦୁଛି ନୂଆଖାଇ, 2 ନମ୍ବର କଲେ ଜନମ ଭୁଇଁ, 3 ନମ୍ବର କଲେ ଝୁରୁଛେ ମହୁଲ ଝାର, ଯେନ୍ଟା ରିସେଣ୍ଟ ଲାଷ୍ଟ ଆମର ସର୍ଟ ଫିଲ୍ମ ଥିଲା। ଆଉ ଏଇଟା ତାଙ୍କର 4 ନମ୍ବର ସର୍ଟ ଫିଲ୍ମ ଚୌକିଦାର। ଆଉ ସ୍କ୍ରିନ୍ ପ୍ଲେ, ଡାୟଲଗ୍ସ ଆଣ୍ଡ ଡିରେକ୍ସନ ସାଙ୍ଗେ ଅଲ୍ ପ୍ରଡକ୍ସନ ହାଉସ ଯେ ସମ୍ଭଲେଛନ୍, ସେ ତାଙ୍କୁ ଯଦି ଆମେ ଲହର ଡିଜିଟାଲର ହର୍ତ୍ତା କର୍ତ୍ତା କହେବାରଟା ବି ଭୁଲ ନାଇଁ ହୁଏ। ଆମର ସବକର ଫେଭରାଇଟ ଭଗବାନ ମଲ୍ଲିକ ଦା। ତ ଏକଲା ମୁଇଁ ବକ୍ ବକ୍ କଲେ ବି ଆପଣଙ୍କୁ ବୋର ଲାଗବା, ତ ଚାଲୁନ୍ ସୁନମା ଆମର ଷ୍ଟାର କାଷ୍ଟ କାଣା କାଣା କହୁଛନ୍ ଇ ଫିଲ୍ମ ବାବଦରେ। ତ ଷ୍ଟାର୍ଟ କରମା ପହଲା ଅନ୍ତ ଦାନୁ। ଆଜ୍ଞା ଜୁହାର। ଆମର ମନୁଷ୍ ସମାଜରେ ଶିକ୍ଷାର କାଣା ଭୂମିକା ରହିଛେ, ସେ ସବୁକେ ପ୍ରେଜେଣ୍ଟ କରବାର୍କେ ଚେଷ୍ଟା କରିଛୁଁ ଇ ଚୌକିଦାର ସର୍ଟ ଫିଲ୍ମରେ। ମୁଇଁ ଗୁଟେ କଲେକ୍ଟରର ରୋଲ୍ ପ୍ଲେ କରିଛେଁ। ଆଶା କି ସବକେ ଭଲ୍ ଲାଗବା। ଅନ୍ତ ଦା ସାଙ୍ଗେ ଏଇଟା ମୋର ହେବା 4 ନମ୍ବର ଫିଲ୍ମ ହେବା ଆମର ଲହର ଡିଜିଟାଲରେ। ତାଙ୍କର ବି 4 ନମ୍ବର ଫିଲ୍ମ ହେବା। ସେ କାନ୍ଦୁଛେ ନୂଆଖାଇରୁ ଆସିଥିଲେ। ଆଉ ଗୁଟେ କଥା କହେଲେ ଡେଡିକେସନ ତାଙ୍କର ବହୁତ ହେ। ଅନ୍ତ ଦା ବାବଦରେ କାଣା ଆଉ ବେଶୀ କହେମି, ତାଙ୍କର ଡେଡିକେସନ ବହୁତ ହେ ଆକ୍ଟିଂ କେ ନେଇକରି। ସେ ଯେନ୍ସି ବି କିରଦାର ଦିଆ ହେଇଛେ, କେନ୍ କିରଦାର କେ ତାର ମାନେ ଡିସଆପଏଣ୍ଟ ନାଇଁ କରି ଆମକୁ, ସବୁବେଲେ ସେଥିନ୍ କାଣା କହେସନ୍ କି ମାନେ କରି କରି ରହିଛନ୍ ସେ କିରଦାର କେ ଆଉ ସେ ଚରିତ୍ର କେ ବେଷ୍ଟ କରବାର୍ ଲାଗି ଚେଷ୍ଟା କରିଛନ୍। ତ ଏଇଟା ତାଙ୍କର 4 ନମ୍ବର ଫିଲ୍ମ ହେ। ଆଉ ବେଶୀ କାଣା କହେମି ଅନ୍ତ ଦା ବାବଦରେ, ଅନ୍ତ ଦା ତ। ତ ଚାଲୁନ୍ ସୁନମା ଚିତ୍ତରଞ୍ଜନ ସୁନା କାଣା କହୁଛନ୍ ଫିଲ୍ମ ବାବଦରେ। ଆମର ଆଖି ସାମ୍ନାତି ଗୁଟେ ଜିନିଷ୍ ଘଟି ଯାଉଛେ, ହେଲେ ସେଟାକେ ଆମେ ଅନଦେଖା କରୁଛେ, ଯେନ୍ଟାକି ଭବିଷ୍ୟତରେ ଆମର ଲାଗି ଅସୁବିଧା ସୃଷ୍ଟି କରିପାରେ। ସେ ଜିନିଷ୍କେ ହିଁ ଆମେ ଚୌକିଦାର ସର୍ଟ ଫିଲ୍ମରେ ଦେଖାର ପ୍ରୟାସ କରିଛୁଁ। ମୁଇଁ ଗୁଟେ ଶିକ୍ଷକ ଭୂମିକା ଥି ଅଛେଁ। ସମକୁ ଅନୁରୋଧ, ନିଶ୍ଚୟ ଦେଖବେ। ଧନ୍ୟବାଦ। ଚିତ୍ତରଞ୍ଜନଙ୍କର ଏଟା ଡେବ୍ୟୁ ଫିଲ୍ମ ହେ। ଅଲରେଡି ସେ ଗୁଟେ ଫିଲ୍ମର ସୁଟ୍ ସରିଛେ, କରିଛନ୍, ବାକି ସେ ଫିଲ୍ମଟା ରିଲିଜ ନାଇଁ ହୁଏ। ତ ଇ ଫିଲ୍ମଟା I think ତାଙ୍କର ଡେବ୍ୟୁ ଫିଲ୍ମ ହେ। ଆଉ ବହୁତ ବଢିଆ ସେ କାମ କରିଛନ୍, ମତେ ବି ବଢିଆ ଲାଗଲା ତାଙ୍କର କାମଟା। ଆଉ ଆଗକେ ବି ଚାହୁଁଛେ କି ସେ ଆଗକେ ବି ଆଉ ବହୁତ ବଢିଆ କ୍ୟାରେକ୍ଟର ମାନେ ଆସନ୍ ଲହର ଡିଜିଟାଲରେ। ଆଉ ଇହାଦେ ତ ଲହର ଡିଜିଟାଲ ତାକର ଲାଗି, ସବକର ଲାଗି, ଯେତେ ବି ମେମ୍ବର ଅଛନ୍ ସବକର ପରିବାର ଲହର ଡିଜିଟାଲ, ତ ସବକର ଲାଗି ଜାଗା ଅଛେ, ସଭେ ବେଷ୍ଟ କାମ କର୍ମା। ଆଉ ଅଡିଏନ୍ସ କେ ସବୁବେଲେ ଏଣ୍ଟରଟେନମେଣ୍ଟ କରବାର ଲାଗି ଗୁଟେ ପ୍ରୟାସଟେ ରଖିଥିମା। ତ ଚାଲୁନ୍ ସୁନମା ପ୍ରେମ ଭାଇ କାଣା କହୁଛନ୍। ହ୍ୟାଲୋ, ନମସ୍କାର, ମୁଇଁ ପ୍ରେମରାଜ ସାହୁ। ଲହର ଡିଜିଟାଲ ୟୁଟ୍ୟୁବ୍ ଚ୍ୟାନେଲରେ ଆଉ ଗୁଟେ ନୂଆ ସମ୍ବଲପୁରୀ ଦମଦାର ସର୍ଟ ଫିଲ୍ମଟେ ଆସୁଛେ, ଯାର ନାଁ ହେଲା ଚକିଦାର। ଆଉ ଲେଖିଛନ୍ ମୋର୍ ଫେଭରେଟ୍, ଆପଣମାନଙ୍କର ଫେଭରେଟ୍ ପରେଶ ରାଣା ଦାଦା ଆଉ ଡାଇରେକ୍ଟର ଭଗବାନ ମଲ୍ଲିକ ସାର୍। ଆଉ ଇ ସର୍ଟ ଫିଲ୍ମଟା ହଉଛେ ଶିକ୍ଷା ଉପରେ ଆଧାରିତ। ଆଉ ମୁଇଁ ଏଥି ଗୁଟେ ଶିକ୍ଷକ ରୋଲ୍ ପ୍ଲେ କରିଛେଁ। ଆର୍ ମୋର୍ ଆଶା ଆଉ ବିଶ୍ୱାସ ବହୁତ ଭଲ୍ ଲାଗ୍ବା। ଆଉ thank you Lahar Digital team, thank you Paresh ଦାଦା, ମତେ ଆଉ ଥରେ ଆପଣମାନଙ୍କର ସାଙ୍ଗେ କାମ କରବାର ସୁଯୋଗ ଦେଲେ। ଆଜ୍ଞା ଜୁହାର, ମୋର୍ ନାଁ ମାର୍କଣ୍ଡ ସାହୁ। ମୁଇଁ ଇ ଚୌକିଦାର ସର୍ଟ ଫିଲ୍ମରେ ଗୁଟେ ଗାଁ ବାଲାର ଅଭିନୟ କରିଛେଁ। ଆଉ ଇଥିରେ ଗୁଟେ ଗାଁର ଶିକ୍ଷିତ ସମାଜର ଭବିଷ୍ୟତ ଲାଗି ନିଶାମୁକ୍ତ କେତେ ଜରୁରୀ ଆଏ, ସେଟା ଆମେ ଦେଖାବାର୍କେ ଚେଷ୍ଟା କରିଛୁଁ। ଆଉ ଆଶା କରୁଛେଁ ଆପଣମାନଙ୍କୁ ଇଟା ନିଶ୍ଚୟ ଭଲ୍ ଲାଗ୍ବା ବୋଲି। ତ ଏବେ ଚାଲୁନ୍ ସୁନମା ଉତ୍କଳ ଦା କାଣା କହୁଛନ୍ ଆମର ଫିଲ୍ମ ବାବଦରେ। ଜୁହାର ପ୍ରିୟ ଦର୍ଶକ ବନ୍ଧୁ, ମୁଇଁ ଉତ୍କଳେଶ୍ୱର ନାୟକ। ଲହର ଡିଜିଟାଲ ପ୍ରଡକ୍ସନ୍ସରେ ଆମର ନୂଆ ମୁଭିଟେ ରିଲିଜ୍ ହେବାର୍କେ ଯାଉଛେ। ଆଉ ଇ ମୁଭିର ନାଁ ହଉଛେ ଚୌକିଦାର। ଆଉ ଇ ଚୌକିଦାର ମୁଭିରେ ମୁଇଁ ଗୁଟେ ଗାଁବାଲାର ରୋଲ୍ ପ୍ଲେ କରିଛେଁ। ଆଉ ଇ ସର୍ଟ ମୁଭିରେ ଏନ୍ତା ସତ୍ କଥା ଗୁଟେ ଲୁକି ରହିଛେ, ଯେନ୍ଟା କି ଆମର୍ ସମାଜକେ ଜାନବାରଟା ଜରୁରୀ ଏ। ଆଉ ଆପଣମାନଙ୍କୁ ଇ ସର୍ଟ ମୁଭି ଚୌକିଦାର ବହୁତ ଭଲ୍ ଲାଗ୍ବା ବୋଲିକରି ମୁଇଁ ଆଶା କରୁଛେଁ। ଜୁହାର। ଉତ୍କଳ ଦା ବାବଦରେ କାଣା କହେମି, ଉତ୍କଳ ଦା ସାଙ୍ଗେ ମୋର୍ 3-4 ବର୍ଷ ଆଗରୁ ମୋର୍ ଫାର୍ଷ୍ଟ ଡ୍ରାମା ଯେନ୍ଟା ଥିଲା, ସେଥିରେ ଆମେ ଦୁଇ ଜଣ ଥିଲୁ। ବଟ୍ ତାକର୍ କିଛି ଗୁଟେ ଅସୁବିଧା ଲାଗି ସେ ଡ୍ରାମାରେ ଆସି ନି ପାରଲେ ଦା, ପାର୍ଟିସିପେଟ୍ ନେଇ ନି ପାରଲେ। ବାକି ସେ ଅଫସୋସଟା ଥିଲା ଯେ ଦା ସାଙ୍ଗେ କେବେ କରମି, କେବେ କରମି। ଆଉ ଇଟା ବି ତାଙ୍କର୍ ପହେଲା ଡେବ୍ୟୁ ହେ, ଉତ୍କଳ ଦାର ବି ଡେବ୍ୟୁ ହେ, ମାର୍କଣ୍ଡ ଦାର ବି ଡେବ୍ୟୁ ହେ। ତ ମୁଇଁ ଚାହୁଁଛେଁ ଉତ୍କଳ ଦା ଆଉ ଟିକେ କେନ୍ତା କରି ବେଷ୍ଟ କରବେ, ଆଉ ଟିକେ କେନ୍ତା କରି ବେଷ୍ଟ କରି କରି ଆମର ଲହର ଡିଜିଟାଲରେ ଆଉ ଆଗକେ କେନ୍ତା କରି ନେମା ସେଟା ପ୍ରୟାସ କରବେ। ଆଉ ଗୁଟେ ଖାସ୍ କଥା ଇଟା କି ଇଥିନ୍ ସଙ୍ଗ ଚାର୍ ଲାଇନ୍ ଅଛି, ଯେନ୍ଟା କି ଗାଇଛନ୍ ମୋର୍ ଫେଭରେଟ୍, ଫେସବୁକରେ ଯାହାଙ୍କର ଗୀତ ଶୁଣୁଥିଲି, ଦୁଃଖବନ୍ଧୁ ଉର୍ମା ଦାଦା। ତ ଆସୁନ୍ ଶୁନମା ଦୁଃଖବନ୍ଧୁ ଦା କାଣା କହୁଛନ୍ ଫିଲ୍ମ ବାବଦରେ। ଆଜ୍ଞା ନମସ୍କାର, ମୁଇଁ ଦୁଃଖବନ୍ଧୁ ଉର୍ମା। ଆଉ ଆମର୍ ଲହର ଡିଜିଟାଲ ୟୁଟ୍ୟୁବ୍ ଚ୍ୟାନେଲ୍ରେ ଗୁଟେ ନୂଆ ଫିଲ୍ମ ଆଉଛେ ଚୌକିଦାର, ଯେନ୍ଟା କି ଆମର୍ ପରେଶ ଭାଇ ଲେଖିଛନ୍। ଆଉ ସେଥିରେ ମୁଇଁ ବି ଗୀତଟେ ଗାଇଛେଁ। ଆଉ ଆଶା କରୁଛେଁ ଆପଣମାନଙ୍କୁ ବହୁତ ଭଲ୍ ଲାଗ୍ବା। ଆପଣମାନଙ୍କୁ ଅନୁରୋଧ ଏ ଯେ ସମସ୍ତେ ଦେଖିବେ। ଆଜ୍ଞା ଜୁହାର, ମୁଇଁ ଆପଣମାନଙ୍କର ତରଣୀ ସାହୁ। ଆଜି ଗୁଟେ ନୂଆ ସମ୍ବଲପୁରୀ ସର୍ଟ ଫିଲ୍ମ ସୁଟିଂ ଚାଲିଥିଲା, ଆରୁ ସେ ଫିଲ୍ମର ନାଁ ହେଲା ଚୌକିଦାର। ଆରୁ ଇଥିନ୍ ମୁଇଁ ଗଅଁତିଆ ଭୂମିକାରେ ଆସିଛେଁ। ଆରୁ ଇ ଫିଲ୍ମରେ ମାନେ ବହୁତ ବଢ଼ିଆ ମେସେଜ ମାନେ ରଖା ହେଇଛେ, ଯେନ୍ଟା କି ତାର ମାନେ ଆମର ସମାଜରେ ଯେ ଛୁଆମାନେ ଅଶିକ୍ଷିତ ହେଇଛନ୍, କେନ୍ତା କି ଶିକ୍ଷିତ ହେବେ, ସେ ଉପରେ ଇ ଫିଲ୍ମଟା ଆଧାରିତ ହେ। ଆର୍ ଦେଖୁନ୍, ଆର୍ ଆପଣମାନଙ୍କୁ ବି ନିଶ୍ଚୟ ଭଲ୍ ଲାଗ୍ବା। ଆମେ ବହୁତ ସମୟ ଦେଇକରି, ବହୁତ ପରିଶ୍ରମ କରିକରି ଫିଲ୍ମଟା ବନେଇଛୁଁ, ଆଉ ଆପଣଙ୍କୁ ବି ନିଶ୍ଚୟ ଭଲ୍ ଲାଗ୍ବା ବୋଲି ମୋର ଆଶା ହେ। ଜୟ ମା ସମଲେଇ। ସବକର୍ ବାବଦରେ ତ ଶୁନଲେ, ମୁଇଁ ଆଉ କାଣା କହେମି ଏତକାଟା। ଖାଲି ଏତ୍କି କହେମି କି ଚୌକିଦାର ଫିଲ୍ମ ବଡ଼ ଫିଲ୍ମ ନାଇଁ ସେ, ହେତେ ବଡ଼ ଫିଲ୍ମ ନାଇଁ ସେ। ଆଉ ତାର୍ କନସେପ୍ଟକେ ଦେଖମା ବେଲେ ବହୁତ ବଡ଼ ଫିଲ୍ମ ଏ। କାଏଁ ଯେ କି ଗୁଟେ ଜିନିଷଟେ ଆମେ ଦେଖୁଛୁଁ, ଆମର୍ ଆଖିର୍ ସାମନେ ଅଛେ, ବଟ୍ ସେଟାକେ ନଜରଅନ୍ଦାଜ କରୁଛୁଁ, ଯେ ଅନଦେଖା କରୁଛୁଁ, ଯେନ୍ଟା କି ଫ୍ୟୁଚରରେ ଆମର୍ ଲାଗି ସେଟା ବହୁତ ବଡ଼ ପରିସ୍ଥିତି ସାମ୍ନା କରବାକେ ପଡ଼ବା। ତ ସେ ଟାଇପ୍ର ନେଇକରି ଆମର୍ ଷ୍ଟୋରିଟା ବନା ହେଇଛେ। ତ ସବକେ ରିକ୍ୱେଷ୍ଟ ହେ, ଦେଖବେ ଫିଲ୍ମଟା। ଆଉ ଫିଲ୍ମରେ ନା ଆମେ କ୍ୟାମେରାକେ, ଗ୍ରାଫିକ୍ସକେ, ସ୍କ୍ରିନ୍ ପ୍ଲେକେ କିଛିକେ ବେଶୀ ଧ୍ୟାନ ନାଇଁ ଦେଇ, ଆମକୁ ପୁରା ନେଚୁରାଲ ଜିନିଷ ଦରକାର ଥିଲା, ନେଚୁରାଲ କରାହେଇଛେ। ଆପଣମାନଙ୍କୁ ବି ମତେ ଯାହା ଲାଗୁଛେ କି ଇ ଜିନିଷଟା ବଢ଼ିଆ ଲାଗ୍ବା, କାଏଁ କି ବେଶୀ ଆମେ ଡ୍ରାମାଟିକ୍ ନାଇଁ କରି କି ବେଶୀ ସ୍କ୍ରିନ୍ ପ୍ଲେରେ ଇଆଡ଼୍ ସିଆଡ଼୍ ନାଇଁ କରି। ତ ସବକେ ମୋର୍ ରିକ୍ୱେଷ୍ଟ ହେ, ଫିଲ୍ମ ବହୁତ ଜଲ୍ଦି ଆସୁଛେ ଲହର ଡିଜିଟାଲରେ, ତ ଦେଖବାର୍କେ ନାଇଁ ଭୁଲବେ। ଆଉ ସବୁବେଲେ ଏନ୍ତା ଯୁଡ଼ି କରି ଥାଉନ୍, ଆଉ ଦେଖୁନ୍, ଯଦି ଭଲ୍ ଲାଗୁଛେ କନସେପ୍ଟ ମାନେ, ତ ସେୟାର ଟିକେ ଟିକେ କରୁନ୍ ଆଜ୍ଞା। କାହିଁକି ଆମେ ଯାହା ବି କରୁଛୁଁ, ଆପଣଙ୍କୁ ଲାଗୁଥିବା ଯେ ନାଇଁ, ଆମେ ପଇସା କମାବାର୍ ଲାଗି ଏଇଟା କରୁଛୁଁ। ପଇସା କମାବାର୍ ଲାଗି ନାଇଁ, ସେ ଆମର୍ ଗୁଟେ ଏମ୍ ଲହର ଡିଜିଟାଲର କିଛି ଗୁଟେ ଚେଞ୍ଜେସ୍ ଆନବାର୍ ଲାଗି ସୋସାଇଟିରେ। ଆପଣ ଦେଖି ସାରିଥିବେ ଯେତେଟା ଫିଲ୍ମ ଆମର ଆସିଛି, କେତେ ଗୁଟେ କି ଦିଟା ଫିଲ୍ମରେ ଆମର ଆମେ ଏଣ୍ଟରଟେନମେଣ୍ଟ ଖାଲି ଚେଷ୍ଟା କରୁଛୁ, ବାକି ଫିଲ୍ମରେ କିଛି ନା କିଛି ଗୁଟେ ଆମେ ମେସେଜ ଦେବାର୍ ଲାଗି ଚେଷ୍ଟା କରୁଛୁ। ଯେନ୍ଟା କି ଆମର ଷ୍ଟାର୍ଟିଂ ଥିଲା ବୋଝ, ଭୋକ, ଜୟ ଯବାନ ଜୟ କିଷାନ, ଜନମ ଭୂଇଁ, ସବୁଥିରେ କିଛି ନା କିଛି ଗୁଟେ ମେସେଜଟେ ଅଛି, କିଛି ନା କିଛି ଗୁଟେ ଶିଖବାର ଜିନିଷଟେ ଅଛି। ତ ସେ ଜିନିଷକେ ଆପଣ ମାନେ ଯଦି ଟିକେ ଟିକେ ଦେଖୁଛନ୍, ଭଲ୍ ଲାଗୁଛେ ଯଦି, ସେ ଜିନିଷକେ ସେୟାର ଟିକେ କରତେ, ଆମକୁ ଟିକେ ଗୁଟେ ଖୁସିଟେ ମିଲତା ଯେ ଆମର ପଛଆଡ଼େ ଏତେ ଲୋକ ଅଛନ୍। ଆଉ ଆମେ କେବେ ହାରବାର୍ ଲାଗି ଚେଷ୍ଟା ନି କରତୁ କି ପଛକେ ଫିରବାର୍ ଲାଗି ଚେଷ୍ଟା ନି କରତୁ। ତ ସମସ୍ତଙ୍କୁ ହାତ ଯୋଡ଼ିକିରି ମୋର ରିକ୍ୱେଷ୍ଟ ହେ, ପ୍ଲିଜ୍ ଫିଲ୍ମ ଦେଖିବେ, ଯଦି ଭଲ୍ ଲାଗୁଛେ, କିଛି ଗୁଟେ ଶିଖବାର ଜିନିଷ ମିଲବା ଫିଲ୍ମରୁ, ତ ପ୍ଲିଜ୍ ସେୟାର ଟେ କରବେ। ଆଉ କାଣା କହେମି, ଚ୍ୟାନେଲକେ ଯଦି ଆପଣ ସବସ୍କ୍ରାଇବ ନାଇଁ କରବାର୍ ତାହେଲେ ବୋଲେ ସବସ୍କ୍ରାଇବ କରିଦଉନ୍ ଲହର ଡିଜିଟାଲକେ। ଆଉ ବହୁତ ଜଲ୍ଦି ଆମେ ଆଉ ଭଲ୍ ଭଲ୍ ପ୍ରୋଜେକ୍ଟ ଆନିକରି ଆସୁଛୁ। ତ ଆଜିର ଶୋକେ ଆମେ ଇନ ୱାଇଣ୍ଡ ଅପ୍ କରୁଛୁ। ତ ଠିକ୍ ଅଛେ, ଫେର୍ ଭେଟ ପଡ଼ମା ଆଉ ଗୁଟେ ଟକ୍ ଶୋକେ, ବହୁତ ଜଲ୍ଦି ନୂଆ ଫିଲ୍ମ ଗୁଟେର ଟକ୍ ଶୋ ନେଇକରି ଆସମା। ଆଉ ସେତ୍କି ବେଲେ ତକ୍ ଜୁହାର, ଜୟ ମା ସମଲେଇ, ହସୁଥାଉନ୍, ହସଉଥାଉନ୍, ସଚେତନ ରହୁନ୍, ସଚେତନ ରଖୁନ୍ ଲୋକକେ, ଆଉ ନିଜେ, ନିଜର ପରିବାରକେ, ନିଜର ଗାଁକେ, ନିଜର ଦେଶକେ, ସବୁକେ ସୁରକ୍ଷିତ ରଖୁନ୍।